ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଆମେ ଯେନ୍କି ନୂଆ ନାଟକଟା ଓପନିଂ ହେଇଛେ ଆମର କୋକସରା ବ୍ଲକ, କଳାହାଣ୍ଡି ଜିଲ୍ଲାରେ, ଆଉ ସେ ଗାଁରେ ଗୋଟେ ସୁନ୍ଦର ମୁହୂର୍ତ୍ତକେ ନେଇକରି ଆମେ ସେ ଗାଁକେ ପହଞ୍ଚି ଆସିଛୁଁ। ଆଉ ସେ ଗାଁରେ ଯେନ୍ଟାକି ଗୋଟେ ନାଟକଟା ହେଇଛେ, ଯେନ୍ଟାକି ଅପେରା ଢାଞ୍ଚାରେ, ଆଉ ସେଇ ନାଟକର ନାଁ ହେଲା ଦୁଃଖୀ ମଣିଷର ଇଜ୍ଜତ କେତେ। ଆଉ ସେ ନାଟଟା ଯେତେ ମଧୁର ଲାଗୁଛେ, ଆଉ ସେଇ ଗୁରୁ ଆଜ୍ଞା ଲେଖିଛନ୍, ତ ଦେଖବାକେ ବହୁତ ସୁନ୍ଦର ଲାଗୁଛେ। ଆର୍ କଳାକାରମାନେ ଯେନ୍ ଅଛନ୍, ଆକ୍ଟରମାନେ, ସେ ଆକ୍ଟରମାନଙ୍କର ବି ଯେନ୍ ଆକ୍ଟିଂକେ ଦେଖିକରି ଆମକେ ବହୁତ ଖୁସି ଲାଗୁଛେ, ତାର୍ ସହିତ ଆମର ଦର୍ଶକ ବନ୍ଧୁମାନକେ ଖୁସି ଲାଗୁଛେ। ତଥାପି ସେ ଜାଗାର ଯେନ୍ ଆଜ୍ଞା କି ଦୁଃଖୀ ମଣିଷ ଭୂମିକାରେ ଯେନ୍ ଅଭିନୟ କରିଛନ୍, ସେ ଆଜ୍ଞାଙ୍କର ଠାରେ ସାକ୍ଷାତକାର କର୍ମା ଆଉ ତାଙ୍କର ଠାରୁ ଟିକେ ତାଙ୍କର ପରିଚୟ ଟିକେ ଜାଣମା। ତ ଦର୍ଶକ, ମହାକାଳେଶ୍ୱର ମହାଦେବ, ମହାଦେବଙ୍କର ଶୈବ ପୀଠରେ, ତ ସେ ଜାଗାରେ ଆମେ ଅଛୁଁ ଆଉ ତାର୍ ଆଗକେ ନାଟ ହଉଛେ ସେ ଫିଲ୍ଡ ଗୋଟେ। ତ ଯେନ୍ ଆଜ୍ଞା କି ଆମର ଦୁଃଖୀ ମଣିଷ ଅଭିନୟ କରିଛନ୍, ସେ ଆଜ୍ଞାଙ୍କ ଠାରୁ ଟିକେ ତାଙ୍କର ପରିଚୟ ଜାଣମା ଆଉ ତାଙ୍କର ଟିକେ କିଛି ଜାଣମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ନାଁ ଚନ୍ଦ୍ରଭାନୁ ସୁନା। ଆଜ୍ଞା। ମୁଇଁ କୋକସରା। ଆଜ୍ଞା। ତ ଆପଣ ଇ ନାଟକର ନାଁ ଟିକେ କହୁନ୍ ଆଜ୍ଞା। ହଁ, ଇ ନାଟର ନାଁ ହଉଛେ ଦୁଃଖୀ ମଣିଷର ଇଜ୍ଜତ କେତେ। ସାର୍, ଇଟା କେନ୍ ଆଜ୍ଞା ଲେଖିଛନ୍? ଇଟା ଗୁରୁଶ୍ରୀ ସୁଧାଂଶୁ ବେହେରା। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ତ ଆପଣ କେନ୍ ଅଭିନୟ କରିଛନ୍? ମୁଇଁ ଇନେ ଦୟାନିଧି ମାଷ୍ଟର, ଦୁଃଖୀ ମଣିଷ, ସେ ଭୂମିକା କରିଛେଁ ମୁଇଁ। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଇ ଅନୁଷ୍ଠାନର ନାଁ ଆଜ୍ଞା? ଭଣ୍ଡାର ଘରଣୀ, ମା ଭଣ୍ଡାର ଘର ଅନୁଷ୍ଠାନ, କୋକସରା। ଆଉ ଇଟା ଅଳ୍ପ ସମୟରେ ଆମେ ଗୁରୁଙ୍କର ଠାରୁ ବହି ଆନଲୁ ଆଉ ଆସିକରି ମାନେ 5-7 ଦିନ ଗୋଟେ ରିହର୍ସାଲ କରି କରି ଆମେ ମଞ୍ଚସ୍ଥ କରିଛୁଁ। ଆରୁ ଆପଣମାନକେ ଆମର୍ ନାଟଟା ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ହିସାବରେ ଆପଣମାନେ ସମସ୍ତେ ଦେଖିବେ ବୋଲିକରି ଆମେ ଆଶା ଆଉ ବିଶ୍ୱାସ ରଖିଛୁଁ। ଆଉ ଇ ମା ଠାକୁରାଣୀ ଚ୍ୟାନେଲ୍ ଆମକେ ବହୁତ ଆଗକେ ନେବା ବୋଲିକରି ଇ ଆଶା, ଇ ବିଶ୍ୱାସ ରଖିକରି ଆମେ ଅନୁରୋଧ କରୁଛୁଁ। ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ଆପଣ ଦୁଃଖୀ ମଣିଷ ଯେନ୍ ଅଭିନୟ କରିଥିଲେ, ତ ଆପଣ କେବେ କରିଥିଲେ ନା ଏଇଟା ପ୍ରଥମ ଟାଇମ୍ କରିଥିଲେ ଆଜ୍ଞା? ମୁଇଁ ଏଇଟା ପ୍ରଥମ କରୁଛେ ଆଜ୍ଞା। ଆର ନାଟରେ ଯେନ୍ କରିଥିଲି, ମୁଇଁ ସେନେ ମାନେ ଖଳନାୟକ ରୋଲ୍ କରୁଥିଲି। ଆଜ୍ଞା। ଆର୍ ଆଜି ମାନେ କ୍ୟାରେକ୍ଟର ରୋଲ୍ କରୁଛେଁ, ଯେନ୍ଟା କି ଦୁଃଖୀ ମଣିଷର ଇଜ୍ଜତ କେତେ, ଆଉ ସେ ରୋଲ୍ ମୁଇଁ କରୁଛେଁ ସାର୍। ଆଜ୍ଞା, ଆଜ୍ଞା। ଦର୍ଶକକେ ଯେନ୍ତା କି ଦୁଃଖୀ ମଣିଷ ହେଇକରି ଆପଣ ଯେନ୍ ମଞ୍ଚକେ ଯାଇସନ୍, ଆଉ ଦୁଃଖୀ ମାନେ ଦୁଃଖରେ ଆପଣଙ୍କର ବେଦନା ଜଣାସନ୍, ସେନେ ସବୁ ଦର୍ଶକମାନେ ଥିସନ୍, ତ ଆପଣ କେତେ ଖୁସି ଲାଗ୍ସି ଆଜ୍ଞା? ଆଗେ ତ ଯାହା ହେଲେ ବି ଖଳନାୟକ ଭୂମିକାରେ ଅଭିନୟ ଦେଖିଥିଲେ ଦର୍ଶକକେ, ଏବେ ଯେନ୍ ଦୁଃଖୀ ଭୂମିକାରେ ଅଭିନୟ ଦେଖାସନ୍, ତ କେତେ ଖୁସି ଲାଗ୍ସି ଆପଣଙ୍କୁ? ସାର୍, ମୁଇଁ ଯେତେବେଲେ ମାନେ ମୋର୍ ଦୁଃଖ ପ୍ରକାଶ କରୁଛେ, ଆଜ୍ଞା, ମାନେ ସମସ୍ତେ ଚୁପ୍ ହେଇଯାଏସନ୍। ମୁଇଁ ଜାନ୍ସି ଯେ ମୋର୍ ଅଭିନୟରେ ସମସ୍ତେ ଖୁସି ହଉଛନ୍ ବୋଲିକରି, ଆର୍ ତାଙ୍କର୍ ଚୁପ୍ ରହବାର୍ଟା ହେଟା ମୋର୍ ପୁରସ୍କାର ବୋଲିକରି ମୁଇଁ ଭାବସିଁ ଯେ ହେଟା ମୁଇଁ ଭଲ୍ କରୁଥିବି ଭେଲ୍ ବୋଲିକରି ସମସ୍ତେ ମତେ ବିଶ୍ୱାସ କରୁଛନ୍ ଆର୍ ଚୁପ୍ ରହୁଛନ୍ ମୋର୍ କଥା ଶୁଣବାର୍ ଲାଗି, ମୋର୍ ଅଭିନୟ ଦେଖବାର୍ ଲାଗି ବୋଲିକରି ମୁଇଁ ଭାବସିଁ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ତ ଆମର ଦର୍ଶକ ବନ୍ଧୁମାନଙ୍କୁ ସେ ଆପଣଙ୍କର ଦୁଃଖୀ ମଣିଷର ଟିକେ କିଛି ଗୋଟେ ଝଲକ ଟିକେ ଶୁଣେଇ ଦିଅନ୍ ଆଜ୍ଞା। ହେ ପ୍ରଭୁ ଜଗତର ନାଥ ଜଗନ୍ନାଥ, ତମେ ମୋ ସାଗରିକା ଉପରେ ସହାୟ ପ୍ରଭୁ। ମା ଛେଉଣ୍ଡ ଝିଅଟା, ଛୁଆ ବେଲୁ ତା ମା ଛାଡ଼ି ଆର ପାରିକୁ ଚାଲିଗଲା ପ୍ରଭୁ। ତାକୁ ଲାଲନ ପାଳନ କରିବା ପାଇଁ ମତେ ବହୁତ କଷ୍ଟ ହଉଛି ପ୍ରଭୁ। ଏ ପ୍ରଭୁ ଦୟାମୟ, ତମର ଯଦି ଇଚ୍ଛା ଥିଲା ତା ମାକୁ ନେବା ପାଇଁ, ହେଲେ ତାକୁ ଜନ୍ମ ଦେଉଥିଲ କାହିଁକି ପ୍ରଭୁ? ତାକୁ ଜନ୍ମ ଦଉଥିଲ କାହିଁକି? ଏ ଦୁନିଆ ବାଲେ ଦେଖ, ଏ ବାଲେ ଦେଖ, ଏ ଦୁଃଖୀ ମଣିଷର ଇଜ୍ଜତ କେତେ। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କର ପ୍ୟାଥେଟିକ୍। ଆପଣ ମାନେ ଅଲରାଉଣ୍ଡର କଳାକାର ଭଳି ଯେନ୍ଟାକି ଆଜି ଦର୍ଶକ ବନ୍ଧୁମାନଙ୍କର ଲଗେ ପହଚାନ ହେଇଛନ୍। ଆଗେ ବର୍ତ୍ତମାନ ଆପଣ ଖଳନାୟକ ଭୂମିକାରେ ଅଭିନୟ କରିଥିଲେ ମା ଠାକୁରାଣୀ ନାଟ୍ୟ ଅନୁଷ୍ଠାନରେ। ହଁ। ଆଉ ଆଜି ମା ଭଣ୍ଡାର ଘର ସାଂସ୍କୃତିକ ଅନୁଷ୍ଠାନରେ ଯେନ୍ ଆପଣ ଦୁଃଖୀ ମଣିଷର ଇଜ୍ଜତ କେତେ ପ୍ୟାଥେଟିକଟା ଯେନ୍ ଦେଖେଇଥିଲେ, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ନମସ୍କାର। ଆଜ୍ଞା, ଆଜ୍ଞା, ନମସ୍କାର ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ମା ଭଣ୍ଡାର ଘରଣୀ ସାଂସ୍କୃତିକ ଅନୁଷ୍ଠାନର ଏ କୋକସରା ଗ୍ରାମର। ଆଉ ଏଇ କୋକସରା ଗାଁରେ ଆଜି ନୂଆ ନାଟଟା ଓପନିଂ ହେଇଛେ, ତ କେତେ ଖୁସି ଅଛନ୍। ସେ ଆଜ୍ଞା ବି ଅଭିନୟ କରିଛନ୍, ତ ସେ ଆଜ୍ଞାଙ୍କ ଠାରୁ ଦୁଇ ପଦ ଟିକେ ଜାଣମା, ତାଙ୍କର ପରିଚୟ ଟିକେ ଜାଣମା। ଆପଣ ତ ଜାଣି ବି ଥିବେ, ଯେହେତୁ କି ଆଗରେ ବି କରିଥିଲେ ମା ଠାକୁରାଣୀ ନାଟ୍ୟ ଅନୁଷ୍ଠାନରେ, ତ ଏବେ ବର୍ତ୍ତମାନ କରୁଛନ୍। ତ ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କ ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ମୋର୍ ନାଁ ଚତୁର ସୁନା। ଆଜ୍ଞା। ମୋର୍ ଘର୍ ହେଲା କୋକସରା। ଆଜ୍ଞା। ମୁଇଁ ଦୀର୍ଘ 10ଟା କି 12ଟା ନାଟ୍ ନାଚିକରି ଆସିଛି। ଆଜ୍ଞା। ଆଉ ମୁଇଁ ଯେତେଟା ନାଟ୍ ନାଚିଛି, ଆଜ୍ଞା, ତିନି ଚାରିଟା ନାଚ୍ରେ କ୍ୟାରେକ୍ଟର ରୋଲ୍ କରିଛି, ଆର୍ ବର୍ତ୍ତମାନ ନାଟ୍ରେ ଜମିଦାର ରୋଲ୍ କରୁଛି। ଆଜ୍ଞା, ଆଜ୍ଞା। ଏଇ ନାଟ୍ରେ ବର୍ତ୍ତମାନ ନାଇଁ କି? ଆପଣଙ୍କର କେତେ କେତେ ରୋଲ୍ ଅଛେ ଆଜ୍ଞା? ମାନେ କେତେ ଥର ଖଣ୍ଡେ ବାହାରବାର୍ ଅଛେ? ମୋର୍ ରୋଲ୍ ହେଲା ଦୁଇଥର ଏଣ୍ଟ୍ରି। ଆଜ୍ଞା, ଦୁଇଥର ଏକା? ହଁ। ଦୁଇଥର ପାଛେ ଆପଣଙ୍କର ଝିଅ ପୁଅ କିଏ ଅଛନ୍ ଘର ପରିବାର? ମୋର୍ ପୁଅ ସାଗର ଅଛି। ସାଗର ଅଛି ନାଇଁ କି? ହଁ। ତ ସେନର୍ କାଣା ଗୀତ ଗୁତି ଅଛି କି ଆପଣ କଥା ଅଛି ଆଜ୍ଞା? ନାଇଁ, ଗୀତ ଅଛି। ଗୀତ ଗୋଟେ ପଦେ ଆଜ୍ଞା। ଶୁଭ ଲଗନେ ବାହାଘର କରିବି ମୋ ପୁତ୍ର ସାଗରର ମହାନନ୍ଦେ ଆଡ଼ମ୍ବରେ ବିବାହ ତାହାର, ମହାନନ୍ଦେ ଆଡ଼ମ୍ବରେ ବିବାହ ତାହାର। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯେନ୍ ଅଭିନୟ କରୁଛନ୍, ଇ ଅଭିନୟରେ ଆଜି ଦର୍ଶକ ଯେନ୍ ଥିଲେ, ନୂଆ ନାଟଟା ଓପନିଂ କରିଛନ୍, ତ କେତେ ଖୁସି ଅଛନ୍ ଆପଣ? ମୁଇଁ ବହୁତ ଖୁସି। ଆଜ୍ଞା। କାଁ ଯେ ମୁଇଁ ଆଗରୁ ବି ଖୁସି ଥିଲି, ଏବେ ବର୍ତ୍ତମାନ ବି ଖୁସି ଅଛି। ମାତ୍ରକ ମୋର ବୟସ 66 ବର୍ଷ। ଆଜ୍ଞା। କିଏ ବି ମତେ ନାଇଁ କହିପାରେ ଯେ 66 ବର୍ଷର ପିଲା ବୋଲିକରି। ଆଚ୍ଛା, ଆଚ୍ଛା। ତ ମୁଇଁ ବୁଢ଼ା ବେଲେ ବି କଲାକେ ମୁଇଁ ଦେଖାବା ଲାଗି, ଦର୍ଶକ ପାଖେ କଲାକେ ଦେଖାବା ଲାଗି ବହୁତ ଇଚ୍ଛା ଅଛେ ମୋର। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। କଳାକାର ଯେନ୍ ଆପଣ ଅଛନ୍, ଆପଣ କଳାକାର ତ ଏନ୍ତା ରହେବାର୍ କଥା। ଆଜ୍ଞା। ଆପଣକେ 66 ବର୍ଷ ହେଇଛି ବି ଆପଣ ନାଟର ପିଛା ନାଇଁ ଛାଡ଼ି ପାରବା। ନାଇଁ ଛାଡ଼ବା। ମୁଇଁ ଆପଣକେ ଆଗରୁ ବି ଦେଖିଥିଲି, ଆପଣ ଅନେକ ଜାଗାକେ ବି ଯାଇଛନ୍, ଆଜ୍ଞା। ଯେନ୍ଟାକି ଆମର ମା ଠାକୁରାଣୀ ଅନୁଷ୍ଠାନରେ କାମ କରିଥିଲା ସମୟରେ। ହଁ। ତ ଆପଣ କମ୍ପିଟିସନ୍ ବି ଯାଇଛନ୍, ଆଉ ଅନେକ ଜାଗାରେ ଆପଣ ସାକ୍ଷାତ କରିଛେ, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣକେ ଦେଖିପାରିଛନ୍। ଆଜ୍ଞା। ଆଉ ଏବେ ବର୍ତ୍ତମାନ ବି ଦେଖିଲେ ଆଜ୍ଞା। ଆଜ୍ଞା। ଇ ଯେନ୍ ବହିଟା ଆପଣ କରୁଛନ୍, ଇ ବହିଟା ଆପଣ କେତେ ଖୁସି ଲାଗୁଛେ, ଦର୍ଶକକେ କେତେ ଖୁସି ଲାଗ୍ବା, ତ ସେ ବିଷୟରେ କିଛି କହିଲେ ଆମର ଦର୍ଶକ ବନ୍ଧୁମାନେ ଟିକେ ଖୁସି ଲାଗତା। ଠିକ୍ ଅଛେ ଆଜ୍ଞା। ଇ ବହିନେ ଦେଖ, ବାକି ନାଟନେ ରାଜାମାନେ ବାହାରୁଛନ୍, ମନ୍ତ୍ରୀ ବି ବାହାରୁଛେ, ଆଜ୍ଞା। ସେନାପତି ବି ବାହାରୁଛେ। ସାର୍। କିନ୍ତୁ ଇ ଯେନ୍ ଆମର ନାଟ କରୁଛୁ, ଦୁଃଖୀ ମଣିଷର ଜୀବନ କେତେ, ଇଜ୍ଜତ କେତେ, ଆଜ୍ଞା। ତ ସେ ନାଟରେ ଇଟା ଗୁଟେ ପାରିବାରିକ ଷ୍ଟୋରି ଏ, ଆଜ୍ଞା। ଆର୍ ଇଟା ଅପେରା ପରା ଷ୍ଟୋରି। ଆଜ୍ଞା, ଆଜ୍ଞା, ଆଜ୍ଞା। ବୁଝଲେ କି ନି? ଇନେ ଜମିଦାର ଅଛେ, ଆଜ୍ଞା। ମାଷ୍ଟର ଗୁଟେ ଅଛେ, ଆଜ୍ଞା। ଆର୍ ଦୁଇଟା ହିରୋଇନ, ଗୁଟେ ହିରୋ। ଆଜ୍ଞା, ଆଜ୍ଞା, ଆଜ୍ଞା। ତ ନିହାତି ଦର୍ଶକ ବନ୍ଧୁମାନେ ଟିକେ ଦେଖବାର୍ ଲାଗି ଟିକେ ବେଶୀ ଆଗ୍ରହ। ଆଜ୍ଞା। ଇ ବହିର ଷ୍ଟୋରିକେ ଯେନ୍ ମାନେ ବୁଝୁଛନ୍, ଆଜ୍ଞା। ସେମାନେ ଇ ନାଟକେ ନାଇଁ ଛାଡ଼ି ପାରନ୍। ଆଜ୍ଞା, ଆଜ୍ଞା, ଆଜ୍ଞା। ଆଚ୍ଛା, ଆପଣ ତ ଆଜି ଯେନ୍ ଓପନିଂ କରୁଛନ୍, ଗ୍ରାଣ୍ଡ ଓପନିଂ, ଏ ଗ୍ରାଣ୍ଡ ଓପନିଂରେ ଆମର ତ ଗୋଟେ କୋକସରା ଗୋଟେ ବ୍ଲକ, ଫେର୍ ଟିକେ ସହର ଭଳିଆ ଗୋଟେ ଜାଗା ଏ। ଆଜ୍ଞା। ତ ଇ ଜାଗାରେ ଯେନ୍ ସକାଳ ପତେ ବସିଛନ୍, ଯେନ୍ କିଛି ନେଲେ 500 ଖଣ୍ଡେ ଲୋକ୍ ହେବେ, ହଁ। ଆଉ ଆଗକେ ତ 1000 1500 ଥିଲେ ଏକା। ଆଜ୍ଞା। ଏବେ ଯେନ୍ 500 ପର୍ଯ୍ୟନ୍ତ ବସିଛନ୍, ସେଥିର୍ ବି ମୁଇଁ ଦେଖିଲି ଆର୍ ଷ୍ଟୋରି ଭଲ୍ ଅଛେ। ଆଉ ଇଟା ଯେନ୍ ଲୋକ୍ ଅପେରା ଢାଞ୍ଚାରେ ଆପଣ ବୁଝଉଛନ୍ ଆଉ ଅପେରା ଢାଞ୍ଚାରେ କହୁଛନ୍ ବୋଲି ମୋର୍ ଟିକେ ଏତ୍କି ଖୁସି ଲାଗଲା ଆଜ୍ଞା, ଜାଣିଲେ? ହଁ, କାଁ ଯେ ଯେତେ ଦର୍ଶକମାନେ ବୁଝୁଛନ୍, ଯେତେ ଦର୍ଶକମାନେ ବସିଛନ୍, ଆଜ୍ଞା। ସେମାନେ ଷ୍ଟୋରିକେ ବୁଝିକରି ଯିବା ଲାଗି ତାଙ୍କର ଇଚ୍ଛା ନାଇଁ ଲାଗ୍ବାର୍। ଆଜ୍ଞା, ଆଜ୍ଞା। ଯେହେତୁ କାଁ ଯେ ଇଟା ପାରିବାରିକ ନାଟକ, ଆଜ୍ଞା। ଇଟା ଗୁଟେ ଘର୍ ସଂସାରକେ ନେଇକରି ଗୁଟେ ନାଟ ହେଇଛେ। ଆଜ୍ଞା। ତ ଇନେ ଗୁଟେ ଜମିଦାର, ଜମିଦାରର ପୁଅଟେ ଅଛେ, ଆଜ୍ଞା। ଆଉ ଗୁଟେ ମାଷ୍ଟର, ମାଷ୍ଟରର ଝିଅଟେ ଅଛେ। ଆଜ୍ଞା। ଇନେ ଖଳନାୟକ ଗୁଟେ ଅଛେ। Sir, sir. ସେ ଖଳନାୟକ ହଉଛନ୍ ଶଙ୍କର ବାବା। ଆଜ୍ଞା। ତାଙ୍କର ବି ଝିଅ ଗୋଟେ ଅଛେ। ତ ସେ ଜମିଦାରର ପୁଅ ଆଉ ମାଷ୍ଟରର ଝିଅ ଦୁଇ ଜଣର ଲଭ୍ ହେଇଯାଇଛି। ସାର୍। ସେ ଲଭ୍ରେ ତାର ଝିଅ ନିହାରିକା, ଶଙ୍କରର ଝିଅ ନିହାରିକା, ଆଜ୍ଞା। ନାଇଁ ବାବା, ମୁଇଁ ସେ ସାଗରକେ ଏକା ବିହା ହେବି, ଜିଦ୍ ଧରିଦେଲା ପରେ ସେ ସାଗରିକାକେ, ଆଜ୍ଞା। ନିଶା ଔଷଧ ଖୁଏଇ ଦେଇକରି ତାର ଇଜ୍ଜତ ଲୁଣ୍ଠନ କରିଛେ ଭିଲେନ୍। ଆଜ୍ଞା। ଯେ କି ଶଙ୍କର ବାବା। ଆଜ୍ଞା, ଆଜ୍ଞା। ତାର ନାଟ ଟିକେ ଦେଖିଲେ ଆଉ ଭଲକେ ଟିକେ ମନେ ରହେବା। ମନେ ରହେବା ବୋଲିକରି। ବେଶ, ମାନେ ଦର୍ଶକକେ ମନୋରଞ୍ଜନ ହେବା। ହଁ, ମନୋରଞ୍ଜନ ହେବା ବୋଲିକରି ଇ ଷ୍ଟୋରି ପକା ହେଇଛେ। ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଦର୍ଶକ ବନ୍ଧୁ, ଆମର ପାଖେ ଆଉ ଜଣେ ଆଜ୍ଞା ଅଛନ୍, ଆପଣ ବି ଜାଣିଥିବେ ସେ ଆଜ୍ଞାକେ, ଆପଣଙ୍କ ଆମର ଚ୍ୟାନେଲ୍ ମାଧ୍ୟମରେ ବି ଆଗରୁ ଆସି ସାରିଛନ୍। କିନ୍ତୁ ଏ ଆଜ୍ଞା ଏବେ ବର୍ତ୍ତମାନ ଆମର କୋକସରା ନାଟକରେ ଯେନ୍ଟାକି ହିରୋ ଭୂମିକାରେ ଅଭିନୟ କରିଛନ୍। ଆପଣମାନେ ଦେଖିଥିବେ ତାଙ୍କର କଷ୍ଟ୍ୟୁମ୍ ପୋଷାକ। ତ ତଥାପି ତାଙ୍କର ପରିଚୟ ଟିକେ ଜାଣମା। ଆଜ୍ଞା, ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ସାର୍। ମୋର୍ ପରିଚୟ ହଉଛେ, ମୋର୍ ନାଁ ମନୋଜ କୁମାର କର। ଆଜ୍ଞା। ଆରି ମୋର୍ ଗାଁ ହେଲା ଫୁବ୍ ଗାଁ, କଳାହାଣ୍ଡି ଜିଲ୍ଲା, କୋକସରା ବ୍ଲକ। ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ତ ଆପଣ ଯେନ୍ ଆଜି ଅଭିନୟ କରିଛନ୍, ଦୁଃଖୀ ମଣିଷର ଇଜ୍ଜତ କେତେ। ଆଜ୍ଞା। ଇ ଦୁଃଖୀ ମଣିଷ ଇଜ୍ଜତ କେତେରେ ଦୁଇଟା ହିରୋଇନ୍ ଅଛନ୍। ଆଜ୍ଞା। ଗୋଟେ ହିରୋ ଆପଣ। ଆଜ୍ଞା। ତ ଆପଣ ଆଉ ଗୋଟେ ହିରୋ ଭିତରେ ଆପଣ କେବେ ଅଭିନୟ କରିଥିଲେ, ଏଇଟା ପ୍ରଥମ କରି ଅଭିନୟ କରିଥିଲେ? ନାଇଁ ଆଜ୍ଞା, ଏଇଟା ପ୍ରଥମ କରି ଅଭିନୟ କରିଛନ୍? ପ୍ରଥମ କରି। ଅଭିନୟ କରିଛନ୍? ହଁ ଆଜ୍ଞା। ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ଲେଖା କାହିଁକି ବୋଇଲେ ଏବର୍ ଲାଗିଗଲେ ଗୁରୁ ଶ୍ରୀ ସୁଧାଂଶୁ ଶେଖର ବେହେରାଙ୍କ ରଚିତ ଏବେ ବର୍ତ୍ତମାନ ଭଲ୍ ଲାଗୁଛେ ବୋଲି ଦର୍ଶକମାନେ ବି ସବୁ କହୁଛନ୍। ତାକର୍ ନାଟକ ବି ଭଲ୍ ପ୍ଲେ ହଉଛେ ଏବେ। ଆଜ୍ଞା। ତ ଆଜ୍ଞାର ଜରିଆରେ ମୁଇଁ ଆସିକରି ଆଜି ଅଭିନୟ କରୁଛନ୍। ଅଭିନୟ କରିଛେଁ କୋକସରା। ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ତ ଆପଣ ମାନେ ଜମିଦାରର ପୁଅ ହେଇଛନ୍ ଆପଣ? ଆଜ୍ଞା। ଏନେ ତ ରାଜା ରାଣୀ କିଏ ନାଇଁ ବାହାର? ରାଜା ରାଣୀ ନାଇଁ ନା ସାର୍। ଆଜ୍ଞା, ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନେ ଲାଗି ଗୀତଟେ କି କଥା ପଦେ ଟିକେ ଗୋଟେ ସୁନ୍ଦର ଗୀତଟେ ଶୁଣେଇଦେଲେ ଟିକେ ଖୁସି ଲାଗତା ଆଜ୍ଞା। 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 ଆଜି ମୋର୍ ଜୀବନରେ କେବେ ମୁଇଁ ସମ୍ବଲପୁରୀ ଗୀତ ନାଇଁ ଗାଇଥି। ସାର୍। ଆରେ ଏ ଷ୍ଟେଜରେ ପ୍ରଥମ କରିକି ମୁଇଁ ସମ୍ବଲପୁରୀ ଗୀତ ଗାଇଥିଲି। ଆଜ୍ଞା। ଇଟା ହିରୋଇନକୁ ଯେତେବେଲେ ଇଗ୍ନୋର, ଆଜ୍ଞା, ମନା କରବା ଗୀତ ବୋଲସନ୍, ସେନର୍ ପଦେ ଗୀତ। ଆଜ୍ଞା। ପ୍ରେମ ପ୍ରେମ ବୋଲି ସୁନା ଗୋରୀ ପାଗିଲି ହେଲୁ, ରୁ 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 ରୁ, ରୁ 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 ରୁ। ଭରା ଯବାନୀ ଥି କାଏଁ ଯେ ଗୋରୀ ନାଇଁ ସମ୍ଭାଲୁ, ଲା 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 ଲା, ଲା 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 ଲା। ପ୍ରେମ ପ୍ରେମ ବୋଲି ସୁନା ଗୋରୀ ପାଗିଲି ହେଲୁ, ଭରା ଯବାନୀ ଥି କାଏଁ ଯେ ଗୋରୀ ନାଇଁ ସମ୍ଭାଲୁ। ଜାନିଛେଁ ଜାନିଛେଁ ତୁଇ ଫସି ତ ଗଲୁ, ହେ ଟିଉରେ ସୁନ୍ଦରୀ ସଜନୀ, I hate you, hate you ରେ ସୁନ୍ଦରୀ ସଜନୀ, I hate you. ବହୁତ ସୁନ୍ଦର ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଅନେକ ଜାଗାକେ ଯାଇକରି କଳା ଦେଖାହନ୍, ଆପଣ ଦର୍ଶକକେ ମନୋରଞ୍ଜନ ରହିବା, ସେ ମନୋରଞ୍ଜନ କରାହନ୍, ଆଉ ଆପଣ ବି ଯେନ୍ଟାକି କଳାକାର କରି କରି ଆଗକେ ବଢ଼ନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ଆଜ୍ଞା। ତ ଦର୍ଶକ ବନ୍ଧୁ, ଆମେ ଆଜି କୋକସରା ନାଟକରେ ଓପନିଂରେ ଆସିଛୁଁ। ତ ଆମେ ଗୋଟେ ଦୃଶ୍ୟ ଦେଖିଲୁ, ଆମର ଗୋଟେ କମ୍ ବୟସର ଲୋକ୍ ଯେନ୍ଟାକି ହାସ୍ୟ ଅଭିନେତା କରି କରି ଦର୍ଶକକେ ଯେନ୍ ହସଉଛନ୍, ଆଉ ତାଙ୍କର କଥା ବି ଫଟ୍ ଫଟ୍ ମାନେ ସ୍ପିଚ୍ ମାରୁଛନ୍, ତ ବହୁତ ଖୁସି ଲାଗଲା। ଆଉ ତାଙ୍କର ସହିତ ଆମେ ଦୁଇ ପଦ କଥା ହେମା। ସେନେ କେନ୍ ନାଁଟା ତାଙ୍କେ ଦେଇଛନ୍ ଏଇ ଆମର୍ କୋକସରା ନାଟକରେ, ଦୁଃଖୀ ମଣିଷର ଇଜ୍ଜତ କେତେରେ। ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ପ୍ରଥମେ ମୋର ସମସ୍ତ ଦର୍ଶକ ବନ୍ଧୁକୁ ମୋର ନମସ୍କାର। ଆଜ୍ଞା। ଆପଣଙ୍କର ନାଁ? ମୋର୍ ନାଁ ହଉଛେ ତ୍ରିନାଥ ଚଣ୍ଡୀ। ଆଜ୍ଞା। ମୋର୍ ଗ୍ରାମ ହଉଛେ ସିର୍ଲିଗୁଡ଼ା, କୋକସରା ବ୍ଲକ। ଆଜ୍ଞା। ଆରେ ମୁଇଁ ଆପଣ ନାଟଟା କେବେଠାରୁ କରି ଆସୁଛନ୍? ଯେଣେ ମୁଇଁ ରେକର୍ଡ ଡ୍ୟାନ୍ସ କରୁଥିଲି, ଆଜ୍ଞା, ଛୋଟିଆ ବେଲେ, ତ ଆମର୍ ଗାଁରେ ଗୋଟେ ନାଟ ଉଠାଲେ, ସେଦିନେ ଆମ ବୁର୍ଷ, ଆମ କାକା ଯେଉଁ କି ବୃଷଭ ଗୋପାଲ, ଆଜ୍ଞା, ଆଜ୍ଞା। ବୃଷଭାନୁ ଗୋପାଲ, ଆଜ୍ଞା। ସେମାନେ ଭେରିଆଲ କଲେ, ତ ତାକର୍ ସାଙ୍ଗେ ମୋକେ ସେମାନେ ଏକା ଚାନ୍ସ ଦେଲେ, ଆର୍ ତାଙ୍କର୍ ଏତ୍କି ଆଶୀର୍ବାଦରୁ ଏକା ମୁଇଁ ଏତ୍କି ଦୂର୍ ବଢ଼ି ପାରିଛେଁ, ଏଣୁକି ତେତେଲପଡ଼ା ଛତିଶଗଡ଼ ନାଟରେ ବି, ଆଜ୍ଞା, ରୋଲ୍ କରିଛେଁ। ଆଜ୍ଞା। ଆରି ଚୋରନି ଦୁଆର ବି କରିଛେଁ। ଆଜ୍ଞା। ତେରିକି ଆଉ ଯମୁନା ବାହାଲ ପାର୍ଟି ବି ମୋକେ ଅଭିନୟ କରବା ଲାଗି ଡାକିଥିଲେ। ଆଜ୍ଞା। ଦୁଇଟା ଟେଜ୍ କରିଛେଁ। ଆଜ୍ଞା। ଆଉ ଏବେ କୋକସରା ପାର୍ଟି ନେ କରୁଛେଁ। ବହୁତ ଖୁସି ଲାଗଲା। ଏଇ କୋକସରା ଏଇ ନାଟକରେ କେନ୍ ନାଁଟା ଆପଣଙ୍କର ଦେଇଥିଲେ? ମୋର୍ ନାଁଟା ହଉଛେ ଆଜ୍ଞା ବଂଶୀଧର। ବଂଶୀଧର, ସେନର୍ ଡାଇଲଗ୍ ଟିକେ ହଉ, ବଂଶୀଧରକେ ଲଗେଇ କରି ଟିକେ। ଠିକ୍ ଅଛି। ଆଜ୍ଞା। ହଁ ଆଜ୍ଞା, ମୋ ନାଁ ହଉଛି ବଂଶୀଧର। ଏମିତି ବଂଶୀଟା ବଜେଇ ଦେବି, ଚାଲିଯିବା ଲୋକ କହିବେ, କିଏ ବଜେଇଲା, କୁଆଡ଼େ ବଜେଇଲା, କେମିତି ବାଜିଲା? ହଁ ଆଜ୍ଞା। ବହୁତ ଧନ୍ୟବାଦ, ବହୁତ ଖୁସି ଲାଗଲା। ଯାହା ହଉ, ଆପଣ ଏନ୍ତି ଲୋକକେ ହସଉଛନ୍, ଏନ୍ତି ହସାବା ଜାରି ଥାଉ, ଆଉ ଅନେକ ମଞ୍ଚକେ ଯାଇକରି, ଅନେକ ଅନୁଷ୍ଠାନକେ ଯାଇକରି ଆପଣଙ୍କର ନାଁ ବିଖ୍ୟାତ କରନ୍ ଆଉ ଅନେକ ଜାଗାରେ ପରିଚିତ ହୁଅନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ଧନ୍ୟବାଦ। ବନ୍ଧୁ, ଆଉ ଜଣେ କଳାକାର ଆଜ୍ଞା ଅଛନ୍, ଇ ଦୁଃଖୀ ମଣିଷର ଇଜ୍ଜତ କେତେ, ସେ ନାଟକରେ ଯେନ୍ଟାକି ଖଳନାୟକ ଭୂମିକା ଅଭିନୟ କରିଥିଲେ ସେ ଆଜ୍ଞା। ଆପଣ ଦେଖୁଥିବେ ତାଙ୍କର କଷ୍ଟ୍ୟୁମଟା, ତାଙ୍କର ଗେଟଅପ୍ଟା ବି ସେମିତି ଅଛେ। ତ ସେ ଆଜ୍ଞାଙ୍କ ଠାରୁ ଟିକେ ତାଙ୍କର ପରିଚୟ ଜାଣମା, ଆଉ ସେ ଆଜ୍ଞା ଏଟା କେବେଠାରୁ ବର୍ତ୍ତମାନ ନାଟଟା କରି ଆସୁଛନ୍। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ହଉଛେ ବୃଷଭାନୁ ଗୋପାଲ। ଆଜ୍ଞା। ଗ୍ରାମ ହଉଛେ ସିର୍ଲିଗୁଡ଼ା, ଟେମରା ପଞ୍ଚାୟତ, ଆଜ୍ଞା। କୋକସରା ବ୍ଲକ। ବହୁତ ଖୁସି ଆଜ୍ଞା, ବହୁତ ଧନ୍ୟବାଦ। ଆପଣ ଏଇ ନାଟଟା ଅଭିନୟ କେତେ ଦିନ ଠାରୁ କରି ଆସୁଛନ୍? ମୋର୍ ତ ଆଜ୍ଞା 3 ବର୍ଷ ହେଇଗଲା। ଆଜ୍ଞା, ଆଜ୍ଞା। ନାଟରେ ଏମିତି ଟିକେ ଟିକେ ଭିଲିଆନ ଭୂମିକାରେ ଅଭିନୟ କରୁଛେ। ଆଜ୍ଞା। ଆଜ୍ଞା। ବହୁତ ଖୁସି ଆଜ୍ଞା। ଭିଲିଆନ ଭୂମିକାରେ ଅଭିନୟ ଯେନ୍ କରୁଛନ୍, ତ ଗୋଟେ କଥା, ଆଜି ଯେନ୍ ନାଟକଟା ହେଇଛେ ଆମର କୋକସରା ନାଟନେ, ଆଜ୍ଞା। ତ ଇନର୍ ନାଟକରେ ଆପଣ ତ ଖଳନାୟକ ଭୂମିକା ଅଭିନୟ କରୁଛନ୍। ଆଜ୍ଞା। ଇନର୍ ସେ ଭିଲିଆନର ନାଁ କାଣା ରଖିଛନ୍ ନାଟକରେ? ଇନ ଶଙ୍କର ଦାଦା ଅଛେ ସାର୍। ଶଙ୍କର ଦାଦା ନାଇଁ କି ଆଜ୍ଞା? ଆଜ୍ଞା। ଆପଣଙ୍କର ଇନ କେନ୍ ପରିବାର ଭିତରେ କିଏ କିଏ ଅଛନ୍? ହିରୋଇନ, ହିରୋ, କାଣା ମା ବାପା ଭିତରେ କିଏ ଅଛନ୍ ଇ ନାଟ ଭିତରେ? ଇନ ମୋର୍ ଝିଅ ଜଣେ ଅଛେ। ଆଜ୍ଞା। ଆରୁ ମୁଇଁ ଅଛେଁ ଇନ ଶଙ୍କର ଦାଦା ବେଲେ ଗୁଟେ ଧନୀ ଲୋକ। ଆଜ୍ଞା, ଆଜ୍ଞା। ତ ସେନ ମୋର୍ ଝିଅଟା ହିରୋକେ ଭଲ୍ ପାଉଥିସି, ହିରୋଟା ଭଲ୍ ନି ପାଉଥେ ମୋର୍ ଝିଅଟାକୁ। ଆଜ୍ଞା, ଆଜ୍ଞା। ସେନ ମୁଇଁ ସେ ଏନ ଖଳନାୟକ ଖଲ କରି କରି ମୋର୍ ଝିଅଟାକୁ କେମିତି ହେଲେ ବିହା ହେବା ବୋଲି କରି ତା ସହିତ ମୋର୍ ରେପ୍ ଫେପ୍ ସିନ୍ ମାନେ ଏନ୍ତେ ଅଛେ ଆଉ। ଆଜ୍ଞା, ଆଜ୍ଞା। ତ ଆମର ଦର୍ଶକ ବନ୍ଧୁମାନକେ ଡାଇଲଗ୍ ଗୋଟେ ସୁନ୍ଦରଟେ ଟିକେ ଶୁଣେଇ ଦିଅନ୍ ଆଜ୍ଞା। ଶଙ୍କର ମୁଁ, ମା ଡାକେ ମତେ ଶଙ୍କରା, ବାପା ଡାକେ ମତେ ଶିବ ଶଙ୍କର, ଏଇ ସାହି ପଡ଼ିଶା ସମସ୍ତେ ଡାକନ୍ତି ମତେ ଶଙ୍କରା ବୋଲି। ହେଲେ ମୁଁ ନୁହେଁ ଶଙ୍କର, ମୁଁ ନୁହେଁ ଶଙ୍କରା, ମୁଁ ନୁହେଁ ଶିବ ଶଙ୍କର, ମୁଁ ହେଉଛି କେବଳ ଶଙ୍କର ଦାଦା। ହଁ, ହଁ, ଶଙ୍କର ଦାଦା। ବହୁତ ସୁନ୍ଦର। ଏଇ ସେ ଆମର ଶୈବ ପୀଠ ପାଖରେ ଯେନ୍ ଶଙ୍କରକେ ଲଗେଇ କରି ଯେନ୍ ଗୀତ ଡାଇଲଗ୍ଟା ଶୁଣେଇଦେଲେ, ଆଜ୍ଞା। ତ ବହୁତ ଧନ୍ୟବାଦ ଲାଗଲା, ବହୁତ ଖୁସି ଲାଗଲା। ଆଉ ଆମର ଯେନ୍ ଆଜି ଦର୍ଶକ ଥିଲେ ଆମର ଏଇ କୋକସରା, ଯେନ୍ଟା କି ଗୋଟେ ବ୍ଲକ, ଆମର କୋକସରା ବ୍ଲକ ଅଛେ, ଆଉ ଏଇ କୋକସରା ବ୍ଲକରେ ଗୋଟେ ମାନେ ଗୋଟେ ସହର ଭଳିଆ ଏ, ସେ ଜାଗାରେ ନାଟ ଏତେ ସଂଖ୍ୟାରେ ଯେନ୍ ଦର୍ଶକ ଦେଖୁଛନ୍, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗଲା ଆଜ୍ଞା। ଆଜ୍ଞା, ଆଜ୍ଞା। ଆଜି ମୁଇଁ ଧନ୍ୟ ମନେ କରୁଛେଁ, କୋକସରା ପୁରା ଆମର ବ୍ଲକ ଗାଁରେ ମତେ, କୋକସରା ମାଟିରେ ମତେ ଆଜି ଅଭିନୟ କରବା ଲାଗି ଚାନ୍ସ ମିଲଲା। ଆଜ୍ଞା। ସେଥିଲାଗି ମୁଇଁ ନିଜକେ ନିଜ୍ ବହୁତ ଗର୍ବ ମନେ କରୁଛେଁ। ଆଜ୍ଞା, ବହୁତ ଖୁସି ଆଜ୍ଞା, ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ସାର୍। ନମସ୍କାର ଆଜ୍ଞା। ବନ୍ଧୁ, ଆମର୍ ଇଆଡ଼େ ଯେନ୍ ଆଡ଼ୁ ନାଟ ମାନେ ଦେଖିକରି ସବୁ ଦର୍ଶକ ମାନେ, କଳାପ୍ରେମୀ ମାନେ ନାଟ ଦେଖି ଦେଖି ଘରକେ ଯାଉଛନ୍, ତ ଟିକେ କିଛି ତାଙ୍କର୍ ଲଗେ ଦୁଇ ପଦ ଟିକେ ଜାଣମା ଆଜ୍ଞା। ନାଟ ତ ଭଲ୍ ଲାଗଲା। ଆଜ୍ଞା, ଆଜ୍ଞା। ଷ୍ଟୋରି ବି ଠିକ୍ ଅଛେ। ଆଜ୍ଞା। ବାଦ୍ୟଯନ୍ତ୍ର ଠାନୁ ସବୁ ଭଲ୍ ଅଛେ। ସବୁ ଭଲ୍ ଅଛେ ଆଜ୍ଞା। ହଁ, କମେଡି ଫମେଡି ଭଲ୍ ଅଛେ। କଳା ପରିବେଷଣ କରବା, କୋକସରା ନାଁ ଉଡ଼ବା ତ ଆଜ୍ଞା? ହଁ, ଉଡ଼ବା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି ଲାଗଲା। ଆମର୍ ମା ଜଣେ ଅଛନ୍, ଏବେ ନାଟ ଦେଖିକରି ଗାଧି ଯାଉଛନ୍, ତ ବର୍ତ୍ତମାନ ତାଙ୍କର୍ ଠାରୁ ଜାଣମା। ମା, ନାଟ କେନ୍ତା ଲାଗଲା ଗୋ? ଭଲ୍ ଲାଗଲା। ହଁ, ହଁ, ଆଗକେ ଭଲ୍ ଲାଗବା ତ ନାଟ? ହଏ, ଭଲ୍ ଲାଗଲା ନାଟ। ନାଟର କାହାକେ ଭଲ୍ ଲାଗଲା ଆପଣକେ? ସବକେ ଭଲ୍ ଲାଗିଛେ ବୁଆ। ହଁ, ହଁ। ହଁ, ସବକେ ଗାଧି ଭଲ୍। ଦେଖଲ ତ ନାଟ ସକାଳ ପଦେ? ହଏ। ହଁ ମା, ହଁ। ହଁ। ଧନ୍ୟବାଦ ମା। ନାଟ କେନ୍ତା ଲାଗଲା ଆଜ୍ଞା? ନାଟ ଭଲ୍ ଲାଗଲା ଭାଇନା। ଆଜ୍ଞା, ଆଜ୍ଞା। ହଁ। ତ ଆଗେ ବି କେନ୍ ଗାଁର ନାଟ ଦେଖିଛ, ହେନ୍ତା ଲାଗଲା କି ଇଟା ଟିକେ ଅନ୍ୟ ମଡେଲରେ ଲାଗଲା? ବେଲେ ଆମର ତ ଇଟା କଳାହାଣ୍ଡି ଆମର ନାଟ ଭଲ୍ ଲାଗଲା, ବେଲେ ଆମର ଗାଁ ହଉଛେ ନରଙ୍ଗପୁର। ଆଜ୍ଞା। ନରଙ୍ଗପୁର ଆମର ବେଲେ ଅଲଗା ଭାଷା ଅଛେ, ବାକି ଅଲଗା, ଆମର କଳାହାଣ୍ଡି ଭାଷା ଅଲଗା ଅଛେ। ଆଜ୍ଞା। ଇଟା ବୋଲେ ନାଟ ବେଲେ ଏକ ନମ୍ବର ଲାଗଲା ମକେ। ଓ, ଆପଣ ନବରଙ୍ଗପୁରରୁ ନାଟ ଦେଖି ଆସିଛନ୍? ହଏ ଆଜ୍ଞା। ବହୁତ ଧନ୍ୟବାଦ। ହଏ। ଆପଣଙ୍କର ଲୋକ ବାକ ଥିବେ, ସମ୍ପର୍କୀୟ ଲୋକ? ହଏ, ସବୁ ଅଛେ। ଆଚ୍ଛା, ଓପନିଂ ହଉଛେ ବେଲେ ଆପଣ ଦେଖି ଆସିଲେ, ନାଇଁ କି? ହଏ, ଦେଖବାର୍ ଲାଗି ଆସିଛେ। ବହୁତ ଧନ୍ୟବାଦ ଆଜ୍ଞା। Thank you. ନାଟ ଦେଖିଲେ? ହଁ, ଦେଖିଲି। ନାଟ ଦେଖିକରି ଯାଉଛନ୍ ନା ଘରକେ? ହଁ। କେନ୍ତା ଲାଗଲା ନାଟଟା? ଭଲ୍ ଲାଗଲା। ଭଲ୍ ଲାଗଲା ଆଜ୍ଞା। ହଁ। କେନ୍ ନାଟକର କେନ୍ ଆଜ୍ଞା ବେଶୀ କରି ଭଲ୍ ଲାଗଲା ଆଜ୍ଞା, କେନ୍ କଳାକାରକେ? କଳାକାର, କେନ୍ କଳାକାର ବୋଇଲେ ଆମର ଏଇ ଚନ୍ଦ୍ରଭାନୁ ସୁନା। ଆଜ୍ଞା, ଆଜ୍ଞା, ଆଜ୍ଞା। ତାଙ୍କେ ଭଲ୍ ଲାଗଲା? ତାର। ନିହାତି ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା। ଦର୍ଶକ ବନ୍ଧୁ, ଆମର୍ ପାଖେ ଯେନ୍ଟାକି ଆଜି ଦୁଃଖୀ ମଣିଷର ଇଜ୍ଜତ କେତେ ନାଟକରେ ଯେନ୍ ଭଉଣୀ କି ହିରୋଇନ୍ ଭୂମିକାରେ ଅଭିନୟ କରିଥିଲେ, ଆଉ ସେ ଭଉଣୀ ଠାରୁ ଦୁଇ ପଦ ପରିଚୟ ଜାଣମା। ନମସ୍କାର ଭଉଣୀ। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ମୋର୍ ନାଁ ହଉଛେ ପି କେ ନାୟକ, ମୋର୍ ଘର୍ ହଉଛେ ପ୍ରତାପପୁର, ମୋର୍ ବ୍ଲକ୍ ହଉଛେ ଲାଞ୍ଜିଗଡ଼, ଜିଲ୍ଲା କଳାହାଣ୍ଡି। ଜିଲ୍ଲା କଳାହାଣ୍ଡି। ତ ଆଜି ନାଟ କେତେ ଖୁସି ଲାଗଲା? ଆଜି ତ ଫାର୍ଷ୍ଟ ଟାଇମ୍ କଲୁ ନୂଆ ନାଟକେ, ଟିକେ ହେତେ ଟିକେ ବି ଭଲ୍ ଲାଗଲା ବି, ଭଲ୍ ବି ନାଇଁ ଲାଗେ। କେତେ ଦିନ ଖଣ୍ଡେ ରିହର୍ସାଲ କରିଥିଲେ? ବେଶୀ ଦିନ ଖଣ୍ଡେ, ଗୁଟେ 10 ଦିନ ଖଣ୍ଡେ ହେଇଥିବା ରିହର୍ସାଲ କରିଥିମୁ। 10 ଦିନ ଖଣ୍ଡେ ହେଇଥିବା। ହଏ। ତ ବାକି ଆପଣ ଯେନ୍ ଆଜି ଦୁଇଟା ହିରୋଇନ୍ ଥିଲେ, ଗୋଟେ ହିରୋ ଥିଲେ, ସେ ଭିତରେ ତ କେନ୍ କେନ୍ ଜାଗାରେ ଆଉ କରିଥିଲେ ଆପଣ ଦୁଇଟା ହିରୋଇନ୍ ସଙ୍ଗେ? କି ଇଟା ଫାର୍ଷ୍ଟ ଟାଇମ୍ କରିଥିଲେ? ନାଇଁ, ଦୁଇଟା ହିରୋଇନ୍ ଭିତରେ ମୁଇଁ ପାରି ପଖାନେ ବି କରିଥିଲି, ଆର୍ ଇଟା 2 ନମ୍ବର। ହଏ। ତ କେତେ ଖୁସି ଲାଗଲା? ଖୁସି ତ ଲାଗଲା। ଗୀତ ଗୋଟେ ପଦ ଯୋ। ହାୟ ରେ ଦିବାନା, ମୁଇଁ ତ ଦିବାନୀ, ତୁଇ ହେଲେ ରାଜା, ମୁଇଁ ତ ରାନୀ, ହେଲି ପାଗଲି ଦିବାନୀ। ପ୍ରେମ କାହାନୀ ତୁଇ ମୋର୍ ପ୍ରେମ କାହାନୀ, ପ୍ରେମ କାହାନୀ ତୁଇ ମୋର୍ ପ୍ରେମ କାହାନୀ। କାଏଁ ମହନି ଦେଲୁ ଲଗେଇ, ପାଗଲି ହେଇଗଲିନ ମୁଇଁ, ତୁମର୍ ବିନା ସୁନା ଧନ ନାଇଁ ରହିପାରେ ମୁଇଁ। କାଏଁ ମହନି ଦେଲୁ ତୁଇ, ପାଗଲି ହେଇଗଲିନ ମୁଇଁ, ତୁମର୍ ବିନା ସୁନା ଧନ ନାଇଁ ରହିପାରେ ମୁଇଁ। ତୁମର୍ ବିନା ଧନ ନାଇଁ ଲାଗୁଛେ ମନ, ମନା କରିଦେଲେ ଜହର ଖାଇଦେମି, ହେଲି ପାଗଲି ଦିବାନୀ। ପ୍ରେମ କାହାନୀ ତୁଇ ମୋର୍ ପ୍ରେମ କାହାନୀ। ଇଟା ହଉଛେ ମୋର୍ ପ୍ରପୋଜ ଗୀତ। ବହୁତ ସୁନ୍ଦର, ବହୁତ ଧନ୍ୟବାଦ ଭଉଣୀ। ଧନ୍ୟବାଦ। ତ ଯାହା ହଉ, ଆଜି ଯେନ୍ ଓପନିଂରେ ସରିଗଲା ଆମର ମା ଭଣ୍ଡାର ଘରଣୀ ସାଂସ୍କୃତିକ ଅନୁଷ୍ଠାନର କୋକସରା, ଆଉ ସେଟାକେ ଯେନ୍ଟାକି ତାଙ୍କର ନୂଆ ଷ୍ଟୋରି ଗୋଟେ ଦେଇଥିଲେ ଆମର ଗୁରୁ ଶ୍ରୀ ସୁଧାଂଶୁ ଆଜ୍ଞା, ଆଉ ଦୁଃଖୀ ମଣିଷର ଇଜ୍ଜତ କେତେ ଅପେରା ବୋଲି। ତ ବହୁତ ଧନ୍ୟବାଦ ଆମର ଚ୍ୟାନେଲରେ ଦୁଇ ପଦ କହିବାର, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ଧନ୍ୟବାଦ। ଦର୍ଶକ ବନ୍ଧୁ, ଆମେ ନାଟକର ଯେନ୍ ଆଜ୍ଞା କି ରାତି ସାରା ଯେନ୍ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କଲେ, ସେ ଆଜ୍ଞାକେ ଆମେ ଭେଟିଛୁଁ। ତ ତାଙ୍କରଠାରୁ ତାଙ୍କର ପରିଚୟ ଟିକେ ଜାଣମା, ଆଉ ଏଇ ନାଟ ବିଷୟରେ କିଛି କହିବେ, ଆଉ ଅନେକ ଗୁଡ଼ା ହେନ୍ତି କଥା ଟିକେ ଟିକେ ଅଛେ, ସେ ବିଷୟରେ ଟିକେ କିଛି ଆଲୋଚନା କର୍ମା। ତ ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ। ସାର୍, ମୋର୍ ନାଁ ହଉଛେ ହରଦେବ ସିଂ ପାଣିଗ୍ରାହୀ। ଆଜ୍ଞା। ଆଉ ମା ଭଣ୍ଡାର ଘରଣୀ ନାଟ୍ୟକଳା ଅନୁଷ୍ଠାନରେ ସାର୍ ମୁଇଁ ବ୍ୟାକଗ୍ରାଉଣ୍ଡ ସିଙ୍ଗିଂ କରସି ଆଜ୍ଞା। ଆଜ୍ଞା। ଆଉ ମୋର୍ ଘର୍ ବି ହଉଛେ କୋକସରା। ସାର୍, ସାର୍। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା, ବହୁତ ଖୁସି। ତ ଆଜି ଯେନ୍ ନାଟଟା ଓପନିଂ କଲେ, ଆଜ୍ଞା ସାର୍। ତ ଏ ବହିଟା କେନ୍ ଆଜ୍ଞା କରିଥିଲେ? ଇଟା ହଉଛେ ଆମର ଗୁରୁଶ୍ରୀ ସୁଧାଂଶୁ ଶେଖର ବେହେରା, ତାଙ୍କର ଘର୍ ହଉଛେ ଜୁନାଗଡ଼। ଆଜ୍ଞା। ଆଉ ବହୁତ ସର୍ଟ ପିରିୟଡ଼ରେ ଯେନ୍ଟା କି ରିହର୍ସାଲ କରି କରି ଆମେ ଏଇ ନାଟଟା ଆଜି, ଆଜ୍ଞା, ମାନେ ଗଲା ରାତିରେ ଉଦ୍ଘାଟନ କରିଛୁ ଆଜ୍ଞା। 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 ତ ଏଇ ନାଟର ବହିର ନାଁ ଆଜ୍ଞା? ଏ ନାଟର ବହିର ନାଁ ହଉଛେ ଦୁଃଖୀ ମଣିଷର ଇଜ୍ଜତ କେତେ। ଆଜ୍ଞା, ଆଜ୍ଞା। ଆଜ୍ଞା ସାର୍। ତ ଅପେରା ଭଳିଆ ଲାଗଲା ଆଜ୍ଞା ଶୁଣବାକେ। ଆଜ୍ଞା ସାର୍। ସେନ ଟାଇଟଲ ସଙ୍ଗ ଟିକେ ଅଛି ବୋଇଲେ ଆମର ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ସାର୍। ଜୀବନଟା ଜୁଆ ଖେଳ, ହାର ଜିତ ତାର ମୂଳ, ବାଜି କେ ଜିତି ପାରେ ନା। ଚାଲୁ ଅଧା ବାଟ, ବଣା ହୋଇଯାଏ ସେ ତ, ଠିକଣା ଖୋଜି ପାଏ ନା। ନାହିଁ ଆମ ଆସ ଖାଇଦେବା ବିଷ ତୁଟାଇ ଦେବାରେ ଆମରି ଆୟୁଷ। ଭାସିଯାଏ ଦୁଇ ପ୍ରାଣ ଦୁଃଖର ସ୍ରୋତେ, ଦୁଃଖୀ ମଣିଷର ଇଜ୍ଜତ କେତେ ନା ମହତ କେତେ, ଦୁଃଖୀ ମଣିଷର ଇଜ୍ଜତ କେତେ ନା ମହତ କେତେ। ଆ ଆ ଆ ଆ ଆ ଆ। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଆଉ ମୁଁ ଗୋଟେ କଥା କହିବି ସାର୍। ଆଜ୍ଞା। ଆମର ଭଳିଆ ଛୋଟ ଛୋଟ କଳାକାର ମାନକେ, ଆଜ୍ଞା, ଆପଣମାନେ ଯେତ୍କି ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଆଜି କୋକସରା ନାଟକରେ ଆସିଥିଲେ ଆଜ୍ଞା, ଆମର ଭଳିଆ ଛୋଟ ଛୋଟ କଳାକାର ମାନକେ ସେମାନେ ଲୋକ ଦୁନିଆ ଆଗରେ ପରିଚିତ କରୁଛନ୍, ମୁଇଁ ସେମାନକେ ବହୁତ ଧନ୍ୟବାଦ ଦେବି। ସେମାନକେ ପଇସାରେ ନେଇ କିଣିପାରେ ଆଜ୍ଞା। ତାଙ୍କର ଯେନ୍ ଅକ୍ଳାନ୍ତ ପରିଶ୍ରମ, ଯେନ୍ ହିସାବରେ ସେମାନେ ପରିଶ୍ରମ କରି କରି ଆମର ମାନେ ଗୋଟେ କଳାକାର ନେଇକେ ଗୋଟେ ନାଟରେ ଯାଇକରି ଗୋଟେ ଅଭିନୟ କଲା ଭଳିଆ ସେମାନେ ଷ୍ଟାଣ୍ଡିଂ ୱେରେ ସେମାନେ ଯେନ୍ ଗୋଟେ ପରିଶ୍ରମ କରି କରି ଆମର୍ କଳାକାରମାନଙ୍କର ଯେନ୍ ମାନେ ଭିଜୁଆଲଟା ନେଇକରି ଦୁନିଆ ଆଗରେ ଯେନ୍ ମାନେ ପ୍ରକାଶ କରୁଛନ୍ ଆଜ୍ଞା, ମୁଇଁ ବହୁତ ଧନ୍ୟବାଦ ଦେବି। ଆର୍ ବିଶେଷ କରି ମୋର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସମସ୍ତେ ଲାଇକ୍ କରନ୍, ସେୟାର କରନ୍ ଏବଂ ସବସ୍କ୍ରାଇବ୍ କରନ୍। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ବହୁତ ଧନ୍ୟବାଦ ସାର୍। ତ ଦର୍ଶକ ବନ୍ଧୁ, ଆମର ତ ନାଟ ସରିଯାଇଛେ, ତ ଆମେ ମଞ୍ଚକେ ଟିକେ ଯିମା। କେନ୍ କେନ୍ ଆଜ୍ଞା ଯେନ୍ତା କି ପର୍ଦ୍ଦା ପଛପଟରେ ଯେନ୍ତା କି ଅର୍ଗାନ, ପେଡ଼୍, ନାଲ ବାଦକ ବା ସେ ବଜଉଥିଲେ, ସେ ବିଷୟରେ କିଛି ଆମେ ଜାଣମା ଆଉ ତାଙ୍କର ପରିଚୟ ଟିକେ ଜାଣମା। ତ ଅଛନ୍, ନମସ୍କାର ଆଜ୍ଞା। ନମସ୍ତେ, ନମସ୍ତେ। ଆପଣଙ୍କର ପରିଚୟ ଟିକେ ଦିଅନ୍। ମୋର୍ ନାଁ ଲିଙ୍ଗରାଜ ପରାଭୋଇ, କୁଚାଗାଁରୁ ବିଲଙ୍ଗସ୍ କରସି ମୁଇଁ। ତ ଆଜି ପ୍ରୋଗ୍ରାମ ହେଲା କୋକସରାନେ, ଓପନିଂ ହେଲା, ଗ୍ରାଣ୍ଡ ଓପନିଂ। ତ ପ୍ରୋଗ୍ରାମ ବି ଗୁଟେ ପ୍ରକାର ଭଲ୍ ହେଲା ବଲନୁ। ତ କେତେ ଦିନ ଖଣ୍ଡେ ରିହର୍ସାଲ କରିଥିଲେ? ରିହର୍ସାଲ ଇଟା ଆମେ କମ୍ ସେ କମ୍ 5 ଦିନ ଖଣ୍ଡେ କରିଥିଲୁ ଆମେ। 5 ଦିନ ଖଣ୍ଡେ ରିହର୍ସାଲ କରିଥିଲୁ, ଗାଁରୁ ଆସିକିନା। ତ ରିହର୍ସାଲରେ ବି ସାଥ୍ ଦେଇଥିଲା ଆମର୍ ସେ ଯେନ୍ ଯମୁନା ବାଲ୍ରେ ପେଡ଼୍ ବଜାସନ୍ ଲିଙ୍ଗ ମିତ। ମୋର୍ ନାଁ ବି ଲିଙ୍ଗରାଜ, ତାଙ୍କର୍ ନାଁ ବି ଲିଙ୍ଗରାଜ। ତ ମିତ ମିତ ନା। ତ ସେମାନେ ବହୁତ ଗୁଡ଼ା ଜିନିଷ୍ ତାଙ୍କର୍ନୁ ବି ଶିଖବାକେ ମିଲଲା। ତାପରେ ଗଲା ସେ ନାଲ ମାଷ୍ଟର ଆମର୍ ସୁଧୀର ଦା, ତାଙ୍କର୍ନୁ ବି ଖୁବ୍ ଗୁଡ଼ା ଜିନିଷ୍ ଶିଖବାକେ ମିଲଲା। ନାଟ୍ୟ ଜଗତରେ କେଁ କେଁ କାମ୍ ମାନେ ଆରି ଲାଗ୍ସି, ବହୁତ କିଛି ଶିଖବାକେ ମିଲଲା ଆର୍ ମସ୍ତ ଲାଗଲା ପୁରା। ତ ଦାଦାର ଚ୍ୟାନେଲ୍କେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର ବି କରନ୍। ଯେହେତୁ ବହୁତ ମେହନତ କରୁଛନ୍ ଦାଦା ବି, ତ ମେହନତର ଫଲ୍ କିଛି ଗୋଟେ ତ ହଉ। ନିହାତି, ନିହାତି। ବହୁତ ଧନ୍ୟବାଦ, ନମସ୍କାର। ତ ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅ। ସମସ୍ତଙ୍କୁ ନମସ୍କାର। ଆଉ ମୋର୍ ନାଁ ଲିଙ୍ଗରାଜ ନାୟକ, ଗାଁ ହଉଛେ ଲାଖବଲି, ଜପାଣ୍ଡା। ଆଉ ଆପଣ ତ ଯମୁନା ବାହାଲ ନାଟକରେ ବଜେଇଥିଲେ। ଭଗବାନ କୃପାରୁ ଟିକେ ଅଧେ ବି ମାନେ ଯେନ୍ ଆମର ପ୍ୟାରା ଭାଇମାନେ ଅଛନ୍, ସବୁ ଚିହ୍ନିଛନ୍। ଆଉ ଖୁସିର କଥା ଯେ ନୂଆ ନୂଆ ଅନୁଷ୍ଠାନ ସାଙ୍ଗେ ଯେନ୍ଟା କି ମାନେ ଗୁଟେ କାମ କରବାକେ ସୁଯୋଗ ମିଲସି, ନୂତନ କଳାକାର ସାଙ୍ଗେ କାମ କରବାକେ ମିଲସି। ସେ ଜିନିଷ ଗୁଟେ ଯାହା ହଉ ଯେ କୋକସରାର ଯେନ୍ଟା ଆମର ମା ଭଣ୍ଡାରଘରଣୀ ନାଟ୍ୟ କଳା ଅନୁଷ୍ଠାନ ଅଛି, ଯେ ଆମକେ ଯୋଗ୍ୟ ଭାବଲେ ଯେ ସେ ଭାଇମାନକେ ଡାକମୁ ଯେ ଆମକେ ସାଟିସ୍ଫାଏ ଲାଗ୍ବା। ସେ ମନ ଭାବରେ ଗୁଟେ ଡାକଲେ, ଆସିକରି ତାଙ୍କର ପ୍ରୋଗ୍ରାମ କଲୁ। ଆଉ ପ୍ରୋଗ୍ରାମ କରି କରି ନୂତନ ନାଟ ଓପନିଂ ହେଲା। ଆଉ ଭଗବାନ ଆଶୀର୍ବାଦ କରୁ, ଯେନ୍ତା ପ୍ରତ୍ୟେକ ନାଟ ନାଁ କମାସି, ଇ ନାଟ ବି ହେନ୍ତା ନାଁ କମଉ, ତାଙ୍କର ପ୍ରସିଦ୍ଧ ଲାଭ କରୁ। ଆଉ ଜାନିଛନ୍, କଳାକାର ଜୀବନ ଚାଲିଛେ। ବହୁତ ଧନ୍ୟବାଦ ଆଜ୍ଞା। ତ ମତେ ବହୁତ ଖୁସି ଲାଗୁଛେ, ମିତ ମିତ ଯେନ୍ ଅର୍ଗାନ ପେଡ଼୍ ବଜାଲେ, ସେ ମିତ ମିତ ଟିକେ ଖୁସି ଲାଗୁଛେ, ଗୋଟେ ଲୋକ ଯେନ୍ ଜୁଟିଛନ୍। ଆଉ ଆଜି ସୋମବାର, ଯେନ୍ଟା କି ଲିଙ୍ଗରାଜ ମହାପ୍ରଭୁଙ୍କର ମାନେ ପଡ଼ିଛେ, ଆଉ ସୋମବାର ହେଇଛେ ଏବେ ବର୍ତ୍ତମାନ। ଏବେ ବର୍ତ୍ତମାନ ଦୁଇଟା ଲିଙ୍ଗରାଜ ବାବା ଭୁବନେଶ୍ୱରରେ ଅଛନ୍, ସେ ବାବା କାମ କୋକସରା ଏବେ ଭେଟିଛନ୍। ଯାହା ହଉ, ବହୁତ ଖୁସି ଲାଗଲା ଦାଦା। ଏନ୍ତା ଆପଣ ତାଲ ମିଲରେ ଅନେକ ଜାଗାକେ ଯାଇକରି ଏନ୍ତି କାର୍ଯ୍ୟ ତୁଲାଉନ୍ ବୋଲି ମୋର ଆଶା ଓ ବିଶ୍ୱାସ ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ତ ଦର୍ଶକ ବନ୍ଧୁ, ଆଉ ଜଣେ ଆଜ୍ଞା ବି ଅଛନ୍, ଆଜ୍ଞା ବି ପର୍ଦ୍ଦାର ପଛପଟରେ ଏକା ଥିଲେ, ତ ଆପଣମାନେ ନି ଜାଣିଥିବେ, ତ ଆମର ଚ୍ୟାନେଲ୍ ମାଧ୍ୟମରେ ଜାଣନ୍, ତାଙ୍କର ପରିଚୟ ଟିକେ ବି ଜାଣନ୍। ସେ ଆଜ୍ଞା କାଁ କାମ କରୁଥିଲେ, ଆଜି କେନ୍ ଦାୟିତ୍ୱରେ ଥିଲେ? ତ ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ଆଜ୍ଞା। ଆଜ୍ଞା, ମୋର ପରିଚୟ ହେଲା ଗାଁ ଚିଲଗୁଡ଼ା, ବ୍ଲକ କୋକସରା ଆଜ୍ଞା। ଆପଣ ପଞ୍ଚାୟତ? ପଞ୍ଚାୟତ ବି କୋକସରା। ତ ଆପଣ ମାନେ ପର୍ଦ୍ଦାର ପଛପଟେ ଥିଲେ ଯେ କେନ୍ ଦାୟିତ୍ୱରେ ଥିଲେ ଟିକେ କହନ୍। ମୁଇଁ ଆଜ୍ଞା ନାଲ ପ୍ଲେ କରି ଆସିଛେଁ। ଦୀର୍ଘ 6 ବର୍ଷ ଖଣ୍ଡେ ହବ। ଆଜ୍ଞା। ତ ଆଜି ଯେନ୍ ଯମୁନା ବାହାଲ ନାଟକର ଲିଙ୍ଗ ଆଉ ଗୁଟେ ଲିଙ୍ଗ ଆଜ୍ଞା ଯେନ୍ ଅର୍ଗାନ ପେଡ଼୍ ବଜାଲେ, ତାଙ୍କର ସହିତ ଆପଣ ବି ତାଲମିଲ କିଛି ଖୁଆଲେ, ତ କେତେ ଖୁସି ଲାଗୁଛି? ବହୁତ ଖୁସି ଆଜ୍ଞା, ତାଙ୍କର ସଙ୍ଗେ ପ୍ଲେ କଲାକେ ବହୁତ ଖୁସି ଲାଗଲା। ଆରୁ ଯେନ୍ଟା କି କହି ନାଇଁ ହୁଏ ଆଜ୍ଞା ଭାଷାରେ, ବହୁତ ଖୁସି, ବହୁତ ସୁନ୍ଦର ହେଲା। ତ ଆଜ୍ଞା, ଆପଣ ଗୋଟେ ଜଣେ ଲୋକ ବଜାଲେ ସକାଳ ପତେ କାଣା? ନାଇଁ, ନାଇଁ। ମୋର୍ ଦାଦା ଇନ ପ୍ଲେ କରିଥିଲେ, ରିହର୍ସାଲ ଆସିକିନା, ତ ମୋକେ ଯୋଉ ଭାଇ କହିଲା ପରେ ମୁଇଁ ଆସିଲି, ତାଙ୍କର ନିଜର ଭାଇ ମୁଇଁ। ଆଜ୍ଞା, ଆଜ୍ଞା, ନିଜର ଭାଇ। ହଏ। ତ ସେ ଆଜ୍ଞା ନା ସୁଧୀର ବେମାଲ। ସୁଧୀର ବେମାଲ। ଆଜ୍ଞା, ଆଜ୍ଞା। ସେ ଆଜ୍ଞା ବି ଥିଲେ, ଆଜ୍ଞା ଟିକେ ଚ୍ୟାନେଲ୍ରେ ନି ଆଣି ପାରନୁ। ହଁ। ଆପଣ ତାଙ୍କର ନିଜର ଭାଇ ପାସେ ଆପଣ ବି ଶିଖୁଛନ୍, କେନ୍ ପ୍ରୋଗ୍ରାମ ପାର୍ଟ? ହଏ, ପ୍ରୋଗ୍ରାମ ହେନ୍ତେ ଚାଲିଛେ, ଯମୁନା ବାହାଲ ଆଉ ବାମନିଗୁଡ଼ା ମଇଜାନ ପଦର ପ୍ଲେ କରି ଆସିଛେ। ଆଜ୍ଞା, ଆଜ୍ଞା। ହଁ। ଯା ହଉ ଆଜ୍ଞା, ବହୁତ ଖୁସି ଲାଗଲା ଆପଣଙ୍କ ସହିତ ମିଶିଲି। ନମସ୍କାର ଆଜ୍ଞା। ତ ଏନ୍ତି ଅନେକ ଗୁଡ଼ା ନାଟ୍କେ ଯାଇକରି ଆପଣ ମାନେ ମ୍ୟୁଜିକ୍ରେ ସାଥ୍ ଦିଅନ୍ ଆଉ ଆପଣଙ୍କର ନିଜେ ବି କେନ୍ ପାର୍ଟି ପ୍ରତି ପରମାନେଣ୍ଟ ରହିଛନ୍ ବୋଲି ମୋର ଆଶା ଆଉ ବିଶ୍ୱାସ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଦର୍ଶକ ବନ୍ଧୁ, ଆମର୍ ପାଖେ ଅଛନ୍ ଯେନ୍ଟାକି ଗୁରୁ ଆଜ୍ଞା, ଆଉ ସେ ଗୁରୁ ଆଜ୍ଞା ଆଜି ଲେଖିଛନ୍, ଅନେକ ବହି ଦେଇଛନ୍, ନୂଆପଡ଼ା ଡିଷ୍ଟ୍ରିକ୍ଟରେ ବି ଦେଇଛନ୍, ଆମର୍ ନବରଙ୍ଗପୁରରେ ବି ଗୋଟେ ଦୁଇଟା ବହି ପଲାଲା, ଆଉ କଳାହାଣ୍ଡି ସାରା ବି ଦେଇଛନ୍। ଆଉ ତାଙ୍କର୍ ନାଟ୍ଟା ବର୍ତ୍ତମାନ 180, 90 ଏନ୍ତା ପିଛା ପିଛାରେ ଚାଲିଛେ। ଆଉ ଆଜି ଗୋଟେ ବର୍ତ୍ତମାନ ମା ଭଣ୍ଡାର ଘରଣୀ ସାଂସ୍କୃତିକ ଅନୁଷ୍ଠାନ ଆମର୍ କୋକସରାରେ ବହି ଦେଇଛେ କରି ଗ୍ରାଣ୍ଡ ଓପନିଂ ସରିଯାଇଛେ। ଆର୍ ବର୍ତ୍ତମାନ ସକାଳ ପେଇଛେ ଆଜି ସୋମବାର ଦିନ। ତ ସେ ବିଷୟରେ ଆମର୍ ଗୁରୁ ଆଜ୍ଞାକେ ଟିକେ କହେମା, କେନ୍ ବିଷୟରେ ବହିକେ ଲେଖିଛନ୍, କେତେ ଦର୍ଶକକେ ପସନ୍ଦ ଲାଗ୍ବା, ସେ ଭିତରେ କିଛି କହେମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆଜ୍ଞା। ଆଜି, ହଁ, ମୋର୍ ପରିଚୟ ହେଲା ସୁଧାଂଶୁ ଶେଖର ବେହେରା। ଘର ହେଲା ଜୁନାଗଡ଼, ବ୍ଲକ ଜୁନାଗଡ଼, ଥାନା ଜୁନାଗଡ଼, ଜିଲ୍ଲା କଳାହାଣ୍ଡି ଆଜ୍ଞା। ଆଉ ଏ ବହିର ନାଁ ଆଜ୍ଞା? ବହିର ନାଁ ଅଛି ଆଜ୍ଞା, ଦୁଃଖୀ ମଣିଷର ଇଜ୍ଜତ କେତେ। ବେଲେ ଦୁଃଖୀ ମଣିଷକୁ ଦୁନିଆ କେତେ ଘୃଣା କରସି। ପ୍ରତ୍ୟେକ ମଣିଷ ଭିତରେ ଗୁଟେ ସ୍ନେହ, ପ୍ରେମ, ଅହିଂସା ଜାଗ୍ରତ ହେବା କଥା। କିନ୍ତୁ ଆଜିର ଦୁନିଆ ଯାର୍ ପାଖରେ କିଛି ନେଇ ନା, କଥାରେ ଗୁଟେ ଅଛି, ସମ୍ପଦ କାଳେ ସମସ୍ତେ ସଖା, ବିପଦେ ନ ଦିଅନ୍ତି ଦେଖା। ଠିକ୍ ଏଇ ପ୍ରକାର ଦୁନିଆ, ଯେ ଖୁସିରେ ଥିସି, ଯାର୍ ପାଖରେ ପଇସା ଥିସି, ତାର୍ ଲଗେ ତାର୍ ପଛେ ପଛେ ଅନେକ ଲୋକ୍ ବୁଲୁଥିସନ୍, ସ୍ୱାର୍ଥ ସେ ଜାଗାରେ ଥିସି। କିନ୍ତୁ ଯେନ୍ ଜାଗାରେ ଗୁଟେ ନିରୀହ ମଣିଷ, ଯେ କି ତାର୍ ସ୍ୱାର୍ଥକେ ବଳି ଦେଇକରି ସତ୍ୟ, ଧର୍ମ, ନ୍ୟାୟରେ ଚାଲିଥିସି, ସେ ଏ ଦୁନିଆରେ ଅନେକ ଦୁଃଖ ପାଇସି। ଆଉ ତାକୁ ଅନେକ ଦୁଃଖ ଗଞ୍ଜଣା ସହବାକେ ପଡ଼୍ସି। ଇନେ ଜୋର୍ ଜାର୍ ମୁଲକ ତାର୍ ଏ ଦୁନିଆଟା ସେ ପ୍ରକାର ଯେ ଏଠାରେ ଲୋକକେ ଡରେଇ ପାରଲା ତାକେ ସମସ୍ତେ ଡରସନ୍, ଆଉ ଯେ ଯଦି ସୁଇ ଦେଲା ତାକେ ସମସ୍ତେ ତାକେ ଅତ୍ୟାଚାର କରବାକେ କରି ଚାଲସନ୍। ତ ଆଜିର୍ କାହାଣୀରେ ସେଇ ପରା ଗୁଟେ ବିଷୟବସ୍ତୁ ନିଆଯାଇଛେ। ହେଲେ ପ୍ରତ୍ୟେକ ନାଟରେ ଆମେ ଦେଖସୁଁ ଗୁଟେ ରାଜ୍ୟ ପାଇଁ, ଧନ ପାଇଁ, ଗୁଟେ ସ୍ୱାର୍ଥ ଲାଗି ଏକା ଗୁଟେ ନାଟଟା ଆଗରୁ ଆମର ଯେନ୍ ପୌରାଣିକ ମତ ଇଏ ସବୁ ନାଟକ ଚାଲିଥିଲା ସେଇ ଢଙ୍ଗରେ। ହେଲେ ଆଜିର୍ ଢଙ୍ଗଟା ଆମେ ଟିକେ ନିଆରା ଲୋକର୍ ପାଖେ ପ୍ରଦର୍ଶନ କରବା ଲାଗି ଚେଷ୍ଟା କରିଛେଁ। କାରଣ ଏଟା ବି ଗୁଟେ ନାରୀ ଦୁଇ ମିତ ଥାଇକିନା ତାପରେ ନିଜର ସ୍ୱାର୍ଥ ଲାଗି ସେ ତାର୍ ପ୍ରେମକୁ ଜଣେ ବଳିଦାନ ଦେଇ ଦେଇଛେ। ଲାଷ୍ଟ ତାର୍ ଛୁଆକୁ ବି ଗୁଟେ ବନ୍ଧୁ ଲାଗି ସେ ଅର୍ପଣ କରିଦେଇଛି। ବନ୍ଧୁ ଗୋଟିଏ ଏନ୍ତା ଜିନିଷ୍, ତାର୍ ପାଖରେ ଧନ ଜନ ସବୁ କିଛି ତୁଚ୍ଛ ଅଟେ। ଏ ସ୍ନେହ ପ୍ରେମ ଗୁଟେ ଏନ୍ତା ଜିନିଷ୍ ଯେ ନିଜର ସ୍ୱାର୍ଥକେ ପରିତ୍ୟାଗ କରି ସେ ନିଜର ସବୁ ସୁଖକୁ ବଳିଦାନ ଦେଇ ନିଜେ ପଛେ ଦୁଃଖ ଅନୁଭବ କରିଛେ। ମୋ ଜୀବନ ପଛେ ନର୍କେ ପଡ଼ିଥାଉ, ଜଗତ ଉଦ୍ଧାର ହେଉ। ଏଇଭଳିଆ ଦୁନିଆରେ ଏମିତି ଗୋଟେ ଗୋଟେ ମଣିଷ ଅଛନ୍, ଯେମାନେ କି ନିଜେ ଦୁଃଖ କଷ୍ଟ ସହିଯିବେ, କିନ୍ତୁ ଦୁନିଆକୁ ହସେଇବା ଲାଗି ଚେଷ୍ଟା କରିବେ। ଠିକ୍ ସେଥିର୍ ଉଦାହରଣ ଦେଇକରି ଏ ବହିଟା ଲେଖା ହେଇଛେ ଆଜ୍ଞା। ଆଜ୍ଞା, ଆଜ୍ଞା। ବହୁତ ଧନ୍ୟବାଦ। କେତେଟା ଖଣ୍ଡେ ମାନେ ଅଭିନୟ ଆକ୍ଟର ଦେଇଛନ୍ ଏ ବହିରେ ଆଜ୍ଞା? ଏ ବହିରେ ଆଜିକାଲି ତ ସ୍ୱଳ୍ପ କଳାକାରକେ ନେଇକିନା ଚଲେଇବା ଲାଗି ସମସ୍ତେ ଏ ଅନୁଷ୍ଠାନ ଯାକ କହୁଛନ୍। ତ ସେଥିପାଇଁ 12ଟା ଆକ୍ଟର ଭିତରେ ବହିଟା କରାଯାଇଛି। ସମାପନ କରାଯାଇଛି। ହଁ। ବହିଟା ମାନେ କେତେ ଦିନ ଖଣ୍ଡେ ଓପନିଂ ହେଲା, ମାନେ କେତେ ଦିନ ଖଣ୍ଡେ ରିହର୍ସାଲ ହେଇକରି ଓପନିଂ ହେଇଛେ? ଆଜ୍ଞା, ମାନେ ଦେଖିଲେ ଯେ ରିହର୍ସାଲଟା ଅତି କମ୍ ଦିନ କରାହେଇଛେ, 8-10 ଦିନ ଖଣ୍ଡେ କରାଯାଇଛେ। କିନ୍ତୁ ଏଇଟା ଗୋଟେ ବିବାହ ଟାଇମ୍ର ଗୋଟେ ସମୟ, ଏଣୁ କେତେବେଲେ ଆମର ମ୍ୟୁଜିକ୍ ବାଲେ ଆବସେଣ୍ଟ ରହୁଛନ୍, କେତେବେଲେ କାହାର ବାହାଘର ପଡ଼ିଛେ, କେତେବେଲେ କାଣା, ତ ଆମେ ସମ୍ପୂର୍ଣ୍ଣ ରୂପେ ରିହର୍ସାଲ ଦେଇ ନାଇଁ ପାରି। ଆଉ ତଥାପି ସେ ମା ଭଣ୍ଡାର ଘରଣୀଙ୍କ କୃପାରୁ କିଛି କିଛି ନାଟଟା ଚାଲଲା। ତଥାପି ଯେନ୍ଟା ଆମର 100ରୁ 25-75% ଖଣ୍ଡେ ବି ଆଇବାର କଥା, କିନ୍ତୁ ସେ ଜିନିଷଟା ଟିକେ କମି ଯାଇଛେ। କିନ୍ତୁ ଗୁଟେ ଜିନିଷଟା ତ ଚେଷ୍ଟା କଲେ ଏକା ହେସି, ଆଉ ଧୀରେ ଧୀରେ ସେ ଜିନିଷଟା ହେଇପାରବା। ଯାହା ବି କରିଛନ୍ ଠିକ୍ କରିଛନ୍, କିନ୍ତୁ ଆହୁରି ଚେଷ୍ଟା କରବାର ଦରକାର। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଧନ୍ୟବାଦ ଆଜ୍ଞା। ଆଜି ଆପଣଙ୍କର ଯାହା ହଉ, ଇ ବର୍ଷର ବର୍ଷ ନା, ଇ ବର୍ଷର ଆପଣଙ୍କର ଫାର୍ଷ୍ଟ ଷ୍ଟାର୍ଟିଂ ଓପନିଂ ହେଇଯାଇଛେ। ହଁ, ହଁ। ନାଟକଟା ଆଉ କୁକସରା ଗାଁରେ। ଆଉ ଏମିତି ଆଉ କେତେଟା ନାଟ ଆପଣ ଦେଇଛନ୍, ଆଉ କେତେଟା ଆଗକେ ବି ଓପନିଂ ହେବା? ହଁ। ପ୍ରଥମ କରି ଇ ନାଟଟା ଓପନିଂ ହେଲା, ଆଉ ଇ ନାଟ ପ୍ରତି ଦର୍ଶକ ବନ୍ଧୁମାନେ ଭଲ ପାଇବା ଦିଅନ୍। ଇ ନାଟଟା ଗୋଟେ ଭିନ୍ନ ଧରଣର କାହାଣୀ ହେଇଛେ, ଯେନ୍ଟା କି ଅପେରା ମଡେଲରେ ଆମର ଦେଖସୁଁ, ସେ ଭଳି ଅପେରା ଭଳି ଏଇଟା ହେଇଛେ। ଏନେ ତ ରାଜା ରାଣୀ କେହି ନୁହେଁ ନା, ଇନେ ବର୍ତ୍ତମାନ ଖାଲି ଗୁଟେ ଜମିଦାର ଆଉ ତାଙ୍କର ପାରିବାରିକ ଷ୍ଟୋରିକେ ନେଇକରି ମାନେ ବେଶ ପସନ୍ଦ ଆସବା ଦର୍ଶକ ବନ୍ଧୁମାନଙ୍କର, ଲୋକପ୍ରିୟ ହେବା ବୋଲି ମୋର ଆଶା ଓ ବିଶ୍ୱାସ ଅଛି। ହଁ, ନିଶ୍ଚୟ। ଆପଣମାନେ ବି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଯେତେ ଆସିକିନା ଆମକୁ ଅନେକ ସହଯୋଗ କରିଛନ୍। ନାଟକୁ ସେମାନେ ପରିପ୍ରକାଶ କରବାଟା, ଫୁଲଟେ ଜଙ୍ଗଲରେ ଥିଲେ ତାର ସୌରଭଟା ନେଇ ଜାନଲା ପର୍ଯ୍ୟନ୍ତ ସେଟା ବିକ୍ରି ନେଇ ହୁଏ। ତ ଠିକ୍ ସେପରି ସେ ଫୁଲର ସୌରଭକେ ଆପଣମାନେ ବିକଶିତ କରୁଛନ୍। ସବୁବେଳେ ଆମର କାମ ଧନ୍ଦା ଛାଡ଼ିକିନା ଆପଣମାନେ ଆପଣଙ୍କର ବହୁମୂଲ୍ୟ ସମୟଟାକେ ଦାନ କରିଛନ୍। ତେଣୁ ମୁଁ ପ୍ରତ୍ୟେକ ୟୁଟ୍ୟୁବ୍ ଚ୍ୟାନେଲ୍, ତା ସହିତ ତ ମୋର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଭାଇକୁ ସମସ୍ତେ ସବସ୍କ୍ରାଇବ୍ କରମ୍, ଲାଇକ୍ କରମ୍ ଏବଂ ତାଙ୍କର ଚେଷ୍ଟାରେ ଯେମିତି ବିଜୟ ଲାଭ ହଉ, ଏଇଟା ହିଁ ମୁଁ ପ୍ରଭୁଙ୍କ ପାଖରେ ପ୍ରାର୍ଥନା କରୁଛି। ଜୟ କଳା, ନମସ୍କାର।